ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଟେଷ୍ଟ ଅଫ୍ ସାହୁ ଫ୍ୟାମିଲିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଯେନ୍ମାନେ ନୂଆ ଦେଖୁଛନ୍ ନା, ଲାଇକ୍, ସେୟାର କରିଦଉନ୍, ସବସ୍କ୍ରାଇବ୍ କରିଦଉନ୍, ତଲେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରୁନ୍, ଯେନ୍ଥିରେ କି ମୋର୍ ସବୁ ରେସିପିର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଆଜି ଆମେ ବନାମା ଦହି ଆଲୁ। ତ ଦେଖୁନ୍, ଇଟା ଦହି ଆଲୁ ଏ। ଦେଖବାର୍‌କେ ଦେଖୁନ୍ କେତେ ଭଲ୍ ଲାଗୁଛେ। ଯଦି ଆପଣମାନେ ଏଇଟା ବନାବାର୍‌କେ ଚାହୁଁଛନ୍ ତ ଭିଡ଼ିଓଟା ଏଣ୍ଡ ତକ୍ ଦେଖୁନ୍, ସବୁ ଜାନିପାରବେ। ତ ଚାଲୁନ୍ ଫେର୍ ଦହି ଆଲୁ ବନାମା। ଦହି ଆଲୁ ବନାବାର୍ ଲାଗି ଆମେ ଫାର୍ଷ୍ଟ କାଁ କର୍ମା, ଗୁଟେ କଡ଼େଇ ନେଇଯିମା ଆଉ 2ରୁ 3 ଚାମଚ ମୁଇଁ ବେସନ୍ ନେଇଛେଁ, ଆଗ ସେଇଟାକେ ଆମେ ଭାଜ୍ମା। ବେସନଟା ପୁରା ଭଲସେ ଭାଜ୍ମା। ବେସନରୁ ପୁରା ଗୁଟେ ତାର୍ ସ୍ମେଲଟେ ଆସବାର୍ ତକ୍, ତାର୍ କଲର୍ ଚେଞ୍ଜ ହେବାର୍ ତକ୍ ଆମେ ଭାଜ୍ମା। ଦେଖୁନ୍, ବେସନର କଲର୍ ଚେଞ୍ଜ ହେଇଗଲାନ, ବେସନ ପୁରା ଭାଜି ହେଇଗଲାନ, ତାର୍ ଗୁଟେ ପୁରା ବହୁତ ବଢ଼ିଆ ଗୁଟେ ସ୍ମେଲଟେ, କହରଟେ ବି ଆସୁଛେ। ତ ଏଇଟା ଆମେ କାଢ଼ିଦେମା ଏବେ। ତ କଢ଼େଇକେ ସଫା କରିକି ସେଇ କଢ଼େଇରେ ଫେର୍ ମୁଇଁ ଏଇଟା ନେଇଯାଉଛେଁ ସୋରଷୋ ତେଲ୍, 2ରୁ 3 ଚାମଚ ହେବା ସୋରଷୋ ତେଲ୍ ନଉଛେଁ। ତେଲଟା ଗରମ ହେବାର୍‌କେ ଦେବେ। ତାପରେ ଏ ଜାଗାରେ ମୁଇଁ ଗୁଟେ ତେଜପତର, ଡାଲଚିନି, ଇଲାଇଚି ଆଉ ଗୋଲମରିଚ ଏସବୁ ନେଇଛେଁ। ତାପରେ ଗୁଟେ ପିଆଜ ପୁରା ଚପ୍ କରି, ପୁରା ଚୁନ୍ ଚୁନ୍ କରି ଏଇଟା କଟା ହେଇଛେ। ତ ଏଇଟା ପକେଇକି ଆମେ ପିଆଜର କଲର୍ ଚେଞ୍ଜ ହେବା ଯାଏ ଏଇଟା ଭାଜମା। ଦେଖୁନ୍, ପିଆଜର କଲର୍ ଏବେ ଚେଞ୍ଜ ହେଇଗଲାନ। ଆମେ ଏତ୍କିରେ ହିଁ କର୍ମା ଏଇଟା, ବେଶୀ ପୁରା ତାର୍ କଲର୍‌କେ ଚେଞ୍ଜ ଆମେ ଆଉ ବ୍ରାଉନ୍ କଲର୍ କରବାର୍ ନାଇଁନ। ଏବେ ଏଇ ଜାଗାରେ 1 ଚାମଚ ଅଦା ଲେସୁନର ପେଷ୍ଟ ଦେଇଦେମା। ଅଦା ଲେସୁନର ପେଷ୍ଟ ଦେଇକି ଆମେ ଏଇଟା ତାର୍ କଞ୍ଚା ସ୍ମେଲ୍ ଯିବାର୍ ଯାଏ ଭାଜି ହେବାର୍‌କେ ଦେମା। ଦେଖୁନ୍, ଏବେ ନା ଆମେ ଅଧା ଚାମଚରୁ ଟିକେ ଅଧିକା ହଲ୍ଦି, ହଲ୍ଦିଟା ଟିକେ ଅଧିକା ହିଁ ନେବେ, କାଏଁଯେ ବେଲେ ଏଥିରେ ଦହି ପଡ଼ବା। ତାରପରେ ରେଡ୍ ଚିଲି ପାଉଡର, ଏ ଦୁଇଟା ପକେଇକି ଭଲସେ ମିଶେଇ ନେମା। ଦହି ପଡ଼ବା ତ ଆପଣମାନେ ହଲ୍ଦିର କ୍ୱାଣ୍ଟିଟିଟା ଟିକେ ବେଶୀ ହିଁ ନେବେ। ତାପରେ ଆମେ 1 କପ୍ ଦହି ମୁଇଁ ଏଇଟା ଫେଣ୍ଟି ନେଇଛେଁ ଆଉ ସେଇ ଦହିକେ ନେଇଛେଁ। ଦହି ଦେଲା ପରେ ନା ଗ୍ୟାସ୍‌ର ଫ୍ଲେମ୍‌ଟା ମିଡ଼ିୟମ୍ ହିଁ କରିଥିବେ ଆଉ ଏଇଟା ଭଲସେ ପୁରା ଘାଣ୍ଟୁଥିବେ, ଯେନ୍ଥିରେ କି ଦହିଟା ଛିଡ଼ି ଯାଏସି, ନାଇଁହେଲେ ତ ନାଇଁ ଛିଡ଼େ। ଏଟା ଘାଣ୍ଟୁଥିବେ ନ ଯେତେବେଲେ ତକ୍ ବି ତାର୍ ଏଇଟା ଯେତେବେଲେ ଥିକ୍ ନାଇଁ ହେବା ତକ୍, ଟିକେ ମୋଟା ମୋଟା ନାଇଁ ହେବା ତକ୍। ଦେଖୁନ୍, ଏବେ ଦେଖୁନ୍, ଏଥିରୁ ତେଲ୍ ବି ବାହାରି ଗଲାନ, ତ ଦହିଟା ବି ଭଲସେ କଷି ହେଇଗଲାନ ମସଲାରେ। ତ ଏଇ ଜାଗାରେ ମୁଇଁ ନେଇଛେଁ ସିଝା ଆଲୁ। ଆପଣମାନେ ଚାହିଁଲେ ଏ ଜାଗାରେ କଞ୍ଚା ଆଲୁ ଦେଇକି ସେଇଟାକେ ଆଗ ଭାଜିକିରି ବି କରିପାରବେ ଆଉ କଞ୍ଚା ଆଲୁ ଡାଇରେକ୍ଟ ବି ପକେଇକି କରିପାରବେ। ଏଇଟା ମୁଇଁ ଆଗରୁ ସିଝେଇ ଦେଇଛେଁ ଆଉ ତାର୍ ଛୁକଲାଟା, ଚୋପାଟା ଛଡ଼େଇ ଦେଇଛେଁ। ତାରପରେ ସେଇଟା କଷିକି ଆମେ ନୁନ୍ ପକେଇଦେମା ସ୍ୱାଦ ଅନୁସାରେ। ନୁନ୍ ଦେଲା ପରେ ଏଇଟା 3ରୁ 4 ମିନିଟ୍ ତକ୍ ଏ ମସଲାରେ ହିଁ କଷି ହେବାର୍‌କେ ଆମେ ଛାଡ଼ିଦେମା। ଦେଖୁନ୍, 3ରୁ 4 ମିନିଟ୍ ହେଲା ପରେ ନା ଆପଣମାନେ ଦେଖିପାରୁଥିବେ, ସାଇଡ଼ରୁ ତେଲଟା ବି ଛାଡ଼ଲାନ। ତାରପରେ ନା ଏ ଜାଗାରେ ମୁଇଁ ଦୁଇଟା କଞ୍ଚା ମିର୍ଚା ଦେଇଛେଁ। ଆପଣମାନେ ଯଦି ଆଉ ଟିକେ ରାଗ କରବାର୍‌କେ ଯଦି ଚାହିଁବେ ବେଲେ ଆଉ ବି ଦେଇପାରବେ। ତାପରେ ଗୁଟେ ପ୍ଲେଟ୍ ନେଇଯିମା, ଆମେ ଯେନ୍ ଭାଜିଥିଲା ବେସନଟା, ସେଇଟା ମୁଇଁ ଏ ଜାଗାରେ 1.5 ଚାମଚ ନଉଛେଁ। ଏଇଟାକେ ପାଏନ୍ ଦେଇକି ଆମେ ଏଇଟା ଭଲସେ ଗୁଲି ଦେମା। ତ ଏଇ ଜାଗାରେ ଏଇଟା କଷି ହଉଛେ, ବଢ଼ିଆ ସେ କଷି ହେଇଗଲାନ। ଏବେ ଆମେ ଏଇ ଜାଗାରେ ଯେନ୍ ବେସନଟା ଗୋଲିକି ରଖିଥିଲା, ସେଇଟା ଏବେ ପକେଇଦେମା। ବେସନ ପକେଇକି ଭଲସେ ଏଟାକେ ଘାଣ୍ଟି ନେମା। ବେସନ୍ ପକାଲେ ନା ଏଟା ଟିକେ ଟାଣ୍ ହେଇଯିବା। ତ ଦେଖୁନ୍, ତାରପରେ ଦେଖୁନ୍, ଏଟା ଟିକେ ବେସନ୍ ପକେଇକି ଆମେ 1 ମିନିଟ୍ କଷିନେମା। ତାପରେ ଆପଣମାନେ ଦେଖିପାରୁଥିବେ, ତେଲଟା ବି ସାଇଡ଼ରୁ ଛାଡ଼ିଦେଲାନ, ବେସନ୍ ଦେଇକି ବି ଆମେ କଷିଥିଲା। ତାପରେ ଏ ଜାଗାରେ ପାଏନ୍ ଦେଇଦେମା। ପାଏନ୍ ଦେଇକି ଭଲସେ ମିଶେଇଦେମା। ଏଇଟା ନା ଦେଖୁନ୍, ଫୁଟିଗଲାନ। ତ ଏଇଟା ଯେତେବେଲେ ହେଇଯିବା ଆସବା, ସେତେବେଲେ ଆମେ ଏଇଟା ମୁଇଁ ଗରମ ମସଲା ପକେଇଦେଲି। ଆପଣମାନେ ଯଦି ଏଇଟା ଟିକେ ଗ୍ରେଭି ଗ୍ରେଭି ରଖବାର୍କେ ଚାହୁଁଛନ୍, ତ ଆଉ ଟିକେ ପାଏନ୍ ଦେବେ। ଆଉ ଯଦି ବେଶୀ ଗ୍ରେଭି ରଖବାର୍କେ ନାଇଁ ଚାହବାର୍, ତ ଏତ୍କି ହିଁ ପାଏନ୍ ଦେବେ। ଏଇଟା ନା ପଛେ ଆଉ ଟିକେ ମୋଟା ହେଇଯିବା ପୁରା। ଏଥିରେ ବେସନ ବି ଦିଆହେଇଛେ ଆଉ ଆଲୁରଟା ଟିକେ ମୋଟା ହିଁ ରୁହେ। ତ ଦେଖୁନ୍, ଏଇଟା ଏନ୍ତା ହିଁ ହେଇଗଲା। ଗ୍ୟାସ୍ର ଫ୍ଲେମ୍ଟା ବନ୍ଦ କରିକି ଏବେ ନା କସ୍ତୁରୀ ମେଥି 1 ଚାମଚ ପକେଇଦେମା। ତ ମୁଇଁ ଏତ୍କିରି କରିଛେଁ, ଆପଣମାନେ ଚାହିଁଲେ ଆଉ ଟିକେ ପାଏନ୍ ଦେଇକିରି ରଖିପାରବେ। ତ କେନ୍ତା ଲାଗଲା କମେଣ୍ଟ କରିକିରି ବତାବେ। ରହିଲି ଫ୍ରେଣ୍ଡସ୍, ଧନ୍ୟବାଦ।